ଜୟ ଲକ୍ଷ୍ମୀ ନାରାୟଣ। ଆଜକା ଇଟା ଆମେ ଗୁଟେ ମ୍ୟାରେଜ୍ ପାର୍ଟି ଘର୍ ଯାଉଛୁଁ, ଯେନ୍ଟା କି ମୋର୍ ସାଙ୍ଗର ଦିଦିର ବିହାଘର୍ ଥିଲା। ଆଉ ଇଟା ଆମେ ଯାଉଛୁଁ ଘଣ୍ଟିବୁଡ୍, ଯେନ୍ଟା କି ରାଉରକେଲା ରାସ୍ତା ଥି ସାଇଡ୍ ଆଡ଼େ ଅଛେ ଗାଁଟା। ଆଉ ଇଟା ଆମେ ତାଙ୍କର୍ ଘରକେ ପହଞ୍ଚି କରି ଇଟା ଆମକେ ନାସ୍ତା ଚା ପାନି ଦେଇକରି ଇଟା ସେ ତାଙ୍କର୍ ଦିଦିକେ ବହରେଇଥିଲେ ଇଟା ଠାଳୁଚା ଚା କରବାର୍ କେ। ଆଉ ଇଟା ବସେଇଛନ୍, ତାଙ୍କର୍ ମା ବାପା ସାଇଡ୍ରେ ଅଛନ୍। ଆଉ ଇନେ ଯେ ଏନ୍ତା ତାଙ୍କର୍ ସମାଜ୍ ଥି କରସନ୍, ଆଉ ଯେ ଯେନ୍ଟା ଦେବାର୍ କଥା ଇନେ ଦେଇଦେସନ୍। ତାପରେ ଇଟା ତାହାକର୍ ସମାଜର ଗୁଟେ ମାନେ ରୀତିନୀତି ଏ, ଯେନ୍ଟା କି ଢୋଲ୍ ଧରିକରି ବଜାସନ୍, ଆଉ ବାକି ମାଇକିନିଆ ମାନେ ନାଚସନ୍। ଦେଖ ଇଟା କେନ୍ତା ନାଚୁଛନ୍ ଯେ ତାଙ୍କର୍ ବେଦି ଉପରେ କିନ୍ଦ୍ରି କିନ୍ଦ୍ରି। ଇଥି ଯେ ଯେନ୍ତା ନାଚି ପାରଲା, ଏନ୍ତା ନୁହେଁ କି ଖାଲି ତାହାକର୍ ମାନେ ଗୁଟେ ସେଟ୍ ଥି ନାଚସନ୍। ଯାହାର ଇଚ୍ଛା ଲାଗଲା ନାଚି ପାରବା ଇଥି। ଏଟା ଗୁଟେ ତାହାକର୍ ମାନେ ବିଧି ଆଏ, ବିଧାନ ଏ। ତାଙ୍କର୍ ବାହାଘର୍ ଥି ଇଟା ସବୁ ଏନ୍ତା କରସନ୍। ଆଉ ଇମାନେ ଆମର୍ ଘରେ ଭଡ଼ାରେ ଅଛନ୍ ବୋଲେ ଆମକେ କାର୍ଡ ଦେଇଥିଲେ, ଆଉ ଆମେ ତାଙ୍କର୍ ଘରକେ ଯାଇଥିଲୁ। ଆଉ ନୂଆ ନୂଆ ଜାଗା ନିକେ ଯାଇକା ଯେ ଭଲ୍ ଲାଗ୍ସି, ଦେଖବାର୍ ଲାଗି, ଜାନବାର୍ ଲାଗି, ବୁଲବାର୍ ଲାଗି। ଆଉ ମୁଇଁ, ମୋର୍ ହଜବେଣ୍ଡ ଆଉ ମୋର୍ ଛୁଆ ଯାଇଥିଲୁ ଇଟା ତାଙ୍କର୍ ଘରକେ ବିହାଘର୍। ଆଉ ଯାଇକରି ମତେ ବହୁତ ଖୁସି ଲାଗଲା, ଗୁଟେ ନୂଆ କଥାଟେ ଜାନଲୁ, ନୂଆ କଥାଟେ ଦେଖଲୁ। ଆଉ ଇ ଭିଡିଓକେ ଆପଣମାନକେ ଯଦି ପସନ୍ଦ ଲାଗବା ହେଲେ ଜରୁର ଲାଇକ୍ଟେ କରବେ। ଏଇଟା ତାହାକର୍ ଘର୍ ବହୁତ ବଡ଼୍ ଥିଲା। ଦେଖ କେତେ ଲୋକମାନେ ଆଗୁ କେତେ ଲୋକମାନେ ଅଛନ୍ ଯେ। ମୁଇଁ ତ ପହିଲା ଏନ୍ତା ମାନେ ଦେଖିଛେଁ କହ। ଏଇଟା ବହୁତ ଦିନ ମାନେ ଗଲା 23 ତାରିଖର ଏଇଟା ବିହାଘରେ। ଆଉ ମତେ ଜର୍ ଆଉଥିଲା ବେଲେ ମୁଇଁ ଟିକେ ଭଏସ୍ ଇଏରେ କରି ନି ପାରୁଥିଲି। ଆଉ ଏଇଟା ମତେ ଜର୍ ଛାଡ଼ଲା ବେଲେ ଟିକେ କରୁଛେଁ, ଆପଣମାନେ ଶୁନିକରି ଜାନିପାରୁଥିବେ। ଦେଖ, ଡାନ୍ସ କେତେ ବଢ଼ିଆ ଲାଗୁଛେ। ମାନେ ବହୁତ ମାନେ ପୁରା ନିଜେ ନିଜେ ବହୁତ ଏନ୍ଜୟ କରୁଛନ୍, ବହୁତ ବଢ଼ିଆ ନାଚୁଛନ୍ ନିଜେ ନିଜେକେ। ଆଉ ଏତେ ଖୁସି କିନି ହେବାର୍ କଥା ଲାଇଫ୍ ଥି। କାଣା କହୁଛନ୍ ସାଙ୍ଗମାନେ ନା? ମୋର୍ ହିସାବ୍ ଥି ତ ମାନେ ପୁରା ଖୁଲିକରି ଯିବାର୍ କଥା, ଖୁଲିକରି ନାଚବାର୍ କଥା ନା। ଦେଖ, ଏମାନେ କେତେ ଏନ୍ଜୟ କରୁଛନ୍, କେତେ ବଢ଼ିଆ ନାଚୁଛନ୍। ଦେଖ, ଲୋକମାନେ କେତେ ଦେଖୁଛନ୍, ବହୁତ ଭିଡ଼୍ ହେଇଥିଲେ ଇନେ। ଆଉ ତାହାକର୍ ଘରଟା ବହୁତ ବଢ଼ିଆ ଅଛେ। ଆଉ ଇଟା ପୁରା ବହୁତ ବଡ଼୍ ଦୁଆର୍ ଏ ତାହାକର୍। ଏ ଦେଖ, ଫିର୍ ଦୁଇ ଜଣ ଯାଇଛନ୍ ନାଚବାର୍ ଲାଗି, ମଝି ଥି ଫିର୍ ପଶୁଛନ୍। ଇଟା ଦେଖ। ଯାହାର ଇଚ୍ଛା ଲାଗି ଇଟା ଫିର୍ ବିହାର ଲାଗି ରେଡି କରୁଛେ ପଣ୍ଡିତଟା। ଆଉ ଇଟା ତାହାକର୍ ଘରର୍ ବାଟ୍ ସାମ୍ନା ଏ, ଯେନ୍ଟା କି ତାମାନେ ଡେକୋରେଟ୍ କରିଥିଲେ। ଇଟା ଟିକେ ଭିଡିଓ କରି କରି ଆପଣମାନକେ ଦେଖେଇ ଦଉଛେଁ। ଆଉ ଇନେ ଦେଖ, ବର୍ତିଆ ପାର୍ଟିର୍ ଜଣେ ଇଟା ସାଇଡ୍ ଥି କ୍ଲବ୍ ଘରନେ ମଦ ପିଉଛନ୍। ଆଉ ଇଟା ବର୍ତିଆ ପ୍ରସେସନ୍ ହଉଛେ। ଇନେ ବି ବର୍ତିଆକେ ମାନେ ପ୍ରସେସନ୍ର ଲାଗି, ସ୍ୱାଗତର ଲାଗି ଇନେ ବି ଯିସନ୍ ଆସନ୍। ଆଉ ଇଟା ଆମେ ପଲେଇ ଆସ୍ନୁ, ଆଉ ଇନେ ଖାଇକି ଦେଲେ, ତଲେ ବଢ଼ିଆ ଦେଇଥିଲେ, ଚିକେନ୍, ମଟନ୍, ଭାତ୍ ସବୁ ଦେଇଥିଲେ, ପନିର୍ ବଢ଼ିଆ। ଆମେ ଖାଇକରି ପଲେଇ ଆଇଲୁ। Thank you.